ହ୍ୟାଲୋ, ହାଏ, ନମସ୍କାର। ଆଜି ହେଲା ଆମର୍ ଠାନେ କାଣା ଚାଲିଛେ ଦେଖମା ଟିକେ। ଆଜି ହଉଛେ ବିହାଘର୍। ଆଜି କାହାକେ ବିହା କରୁଛନ୍ ଟିକେ ଦେଖମା। ବିହା କରବାର୍ ଲାଗି ସବୁ କିଛି ଜିନିଷ୍ ରେଡି କରା ହଉଛେ। କାହା କାହାକେ, ଇଟା ହେଲା ସେ ବର ପିଲା, ଆର୍ ଇଟା ହେଲା କନିଆହାରୀ ଟୁକେଲ୍। କେନ୍ତା ବିହା କରବେ ଛୁଆମାନଙ୍କରଟା ଟିକେ ଦେଖମା। କଲସ୍ ଥାପିଛନ୍। ବରଘରିଆ ବେଦି ନେ ଇଟା। ଇଟା ହେଲା ବରଘରିଆ, ତାର ମକୁଟ ରେଡି ହେଇ ସାରଲାନ, ଏବେ ମକୁଟ ପିନ୍ଧିଛେ। ଏବେ ଷ୍ଟାର୍ଟ ହେଲା ପରଲା ବୁଆ, ଠେକି ବୁଆ। ଏବେ ଗାଲ ସେକା ହେବା କି ଗନସା ହଉଛେ ଯେ ଟିକେ ଦେଖମା କାଣା କରୁଛନ୍ ଯେ। ହୁଲାହୁଲି ପଡଲା, କେହି ଯାଉଛନ୍ ଯେ ଦେଖ। ବେଦି ନେ କିନ୍ଦ୍ରା ଚାଲିଛେ। ଆଗୋ ଚପଲ ପିନ୍ଧି କରି ବେଦି ନେ ନି କିନ୍ଦ୍ର। ପରଲା ବୁଇଛେ ଗୁଟେ ଲୋକ୍, ଗୁଟେ ଲୋକ୍ ଠେକି ବୁଇଛେ, ଗନସିବେ ଏବେ। ଗନସୁଛେ ତାର୍ ମା। ଗାଲ ସେକୁଛେ ଏବେ। କେନ୍ତାରି ଗନସିସନ୍ ମା ମାନେ ଯେ ଇମାନକେ ସବୁ ଜଣା ଅଛେ, କେନ୍ତାରି ଗନସିସନ୍, କେନ୍ତାରି କାଣା କରସନ୍ ଯେ, ସେନ୍ତା କରି ଗନସୁଛନ୍ ଦେଖୁନ୍ ଟିକେ ସବୁ। ଆର୍ ମଜା ନଉଥଉନ୍ ଟିକେ ଆରୁ, ମୁଇଁ ତ ଖୁବ୍ ମଜା ନଉଛେଁ ଇ ଲୋକର୍ ଠାନୁ। କନିଆହାରୀ ଇଆଡ଼େ ଠିଆ ଉଠିକିନା ଦେଖୁଛେ। ପଇସା ଉଲୁଛେ କେତେ ଟଙ୍କା ଯେ ଦେଖମା ଟିକେ। 40 ଟଙ୍କା ଉଲୁଛେ ତାର୍ ପିଲାକେ। ସେନେ ପୁରା ଜୁଆର କରିକିନା ବସିଛେ, ବରଘରିଆ ହେଲା ଭଲିଆ ତାକେ ଫିଲ୍ ହେଇଯାଉଛେ। ଏବେ ଆର୍ ଗୁଟେ ତାର୍ ମଉସୀ ମା ଗାଲ ସେକବା ପରେ ଆଇଛେ। ଏଇଟା ହେଲା ତାର୍ ମଉସୀ ମା, ଏଇଟା ହେଲା ତାର୍ ମା। ତାର୍ ମଉସୀ ମା ଏଇଟା ଗନସୁଛେ। ମାଲା ଉଲଉଛନ୍ ଦେଖନ୍, କେତେ ଟଙ୍କା ଯେ ଦେଖମା ଟିକେ। କେତେ ଟଙ୍କା? 2000 ଟଙ୍କା ପରେ ଇଟା, ବାଃ। 2000 ଟଙ୍କା ଉଲେଇଛନ୍। କେତେ ଖୁସି ନା ସେ ବି ମାଲା ଉଲେଇ ହଉଛେ। ଏବେ ହେଲା କନିଆହାରୀର୍ ପାଲି ଆସଲା, ଏବେ କନିଆହାରୀକେ ଗାଲ ସେକବେ, ଗନସିବେ, କାଣା କାଣା କରବେ। ଦେଖମା, ତାର୍ ମଥାମଣି ଟିକେ ଇଆଡ଼େ ସିଆଡ଼େ ହେଇଯାଇଛେ, ସିଧା କରିଦଉଁ। ଗନସୁଛନ୍ ତାକେ। ପୁରା କନିଆହାରୀ ବୋଇଲେ କନିଆହାରୀ ଏନ୍ତା ବସିଛେ, ଟିକେ ଦେଖୁ କେନ୍ତା ପୋଜ୍ ନେ ବସିଛେ ଯେ। ପୁରା କନିଆହାରୀ ଯେନ୍ତା ବସନ୍ ହେନ୍ତା ବସିଛେ ସେ। ସେ ପୁଚୁ ଖାଲି କିନ୍ଦ୍ରି କିନ୍ଦ୍ରି ଦେଖୁଛେ। ମାଲା ଗୁଟେ କେତେ ସୁନ୍ଦରଟା ଧରିଛନ୍ ଦେଖୁନ୍ ଟିକେ। ଓ ମାଲା ଉଲଉଛେ ଦେଖ, କେନ୍ତା ବଢ଼ିଆ ମାଲା ଗୁଟେ ବନେଇଛନ୍, ବାକି ଭଲ୍ ଦିଶୁଛେ ମାଲା। ପୁରା ହଜାର ହଜାର ଟଙ୍କା ଗନ୍ଥି ଦେଇଛନ୍ ମାଲା ନେ। ଦେଖ, ମାଲା ବଢ଼ିଆ ଦିଶୁଛେ। ଆର୍ ଟିକେ ତାର୍ ମାଲା ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ଏଟା ହେଲା ବରଯାତ୍ରୀ ହଉଛନ୍। ବରଯାତ୍ରୀ ହଉଛନ୍, ଦେଖୁନ୍ ଟିକେ କେନ୍ତା କିନା ବଢ଼ିଆ ହେଇଛେ। କନିଆହାରୀ ଘରକେ ପହଞ୍ଚିଲେ, କନିଆହାରୀ ଘରେ ଆମର୍ ବରଘରିଆ ବଢ଼ିଆ ଦିଶୁଛେ, ତାର୍ ମକୁଟ ତ ଖୁବ୍ ସୁନ୍ଦର ଦିଶୁଛେ, କନିଆହାରୀର୍ ମାଲା ଖୁବ୍ ଭଲ୍ ଦିଶୁଛେ, ଦେଖୁନ୍ ତ। ହେଇଗଲା ବରଘରିଆ କନିଆହାରୀ ଖେଲ୍ ସରଲା। ବଢ଼ିଆ ଦିଶୁଛନ୍ ବରଘରିଆ କନିଆହାରୀ, ଦେଖୁନ୍। ଏଇଟା ହେଲା ବରଘରିଆର୍ ମକୁଟ ତ ବଢ଼ିଆ ଦିଶୁଛେ, ଦେଖୁନ୍ ତ। ଆଉ ଏଇଟା ହେଲା ମାଲ୍, ତାର୍ ମାଲା ବଢ଼ିଆ ଦିଶି ଯାଉଛେ। ହେଲେ ଇଟା ଏଇ ବରଘରିଆ କନିଆହାରୀ ଘର୍ ପାର୍ଟି ଇଟା ସବୁ। ଆଜି ବିହା କରୁଥିଲେ, ବିହାଘର୍ ସରଲା, ମିଠା ମୁଠି ବି ଖାଇନୁ, ଭୁଜି ବି ଖାଇନୁ, ଭଲ୍ ଲାଗଲା। ସବକନୁ ଭଲ୍ ଲାଗଲା ବରଘରିଆର୍ ମକୁଟ ଆର୍ କନିଆହାରୀର୍ ମାଲା। ବିହାଘର୍ ସରଲା କି ଇଟା ମଜା କରୁଛନ୍ ସବୁ।